ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଆଉ ଇଟା ନା ଆମେ ରେଡି ହେଇଛୁ, କେହେଲେ କହ ତ ବାବୁର ସ୍କୁଲ ଯିବାର ଅଛେ, ଯେନ୍ଟା ସରସ୍ୱତୀ ପୂଜା ଅଛେ। ଆଉ ଇନୁ ମା ବାପା ମାନଙ୍କୁ ଡାକିଛନ୍, ବେଲେ ହେତର ଲାଗି କିନି ଆମର ଆଜ୍ଞା ତ ନେଇନ, ବେଲେ ମୁଇଁ ଏକା ଯିବାର ଲାଗି ପଡବା। ଆଉ ଇନୁ ବାବୁ ନିନିକେ ବି ରେଡି କରିଦେଇଥିଲି ନ, ମୁଇଁ ବି ରେଡି ହେଇଯାଏଁ କହ ତ, ଖାଲି ପଦ୍ମିନୀ ଆସଲେ ଆମେ ପଲାମୁ। ଆଉ ପଦ୍ମିନୀ ଯାଇଛନ୍ କିନି ଟ୍ରେ ଥାଲି ଘିନି, ଯେନ୍ଟା କି ଆମେ ସ୍କୁଲ ନ ଦେବାର ଅଛି ନା, ବେଲେ ହେତର ଲାଗି ଘିନି ଯାଇଥିଲେ। ଆଉ ଇହାଦେ କିନି ପଲେଇ ବି ଆସଲେନ ଦେଖୁନ୍। ଆଉ ଇନୁ ଆମର ଜୁଏଁ ପିଲା କିନି ନଡ଼ିଆ ହିଟେଇ ଦଉଛନ୍, ହିଟେଇ ଦିଅ ବଇନୁ ବେଲେ ହଁ ବୋଇଲେ। ଆଉ ଏଇଟା କାଣା ଗୋଟେ ମୁଁ କହୁଥିଲି ନା, ଜୁଏଁ ପିଲା ହିଟ ହିଟ ଜଲ୍ଦି ଜଲ୍ଦି ଆମର ଯିବାର ଅଛେ ବଇନି ବେଲେ କିନି କାଣା ନୁ ହସୁଥିଲେ। ଆଉ ବହୁତ ଭଲ୍ ସତେ ଜାନିଛ କିନି, ପୁରା ଖେଚଡ଼ି ମାନେ ସତେ ଅଛନ୍ ଯେ ବହୁତ ବଢିଆ ଲାଗୁଛେ ଜାନିଛ କିନି, ପୁରା ମଜା ମସ୍ତି କରିଦଉଛନ୍। ଆମେ ଦୁଇ ଜଣ ଥିଲେ କିନି ଆମେ ଦୁଇ ଜଣ କଥାବାର୍ତ୍ତା ହେସୁଁ ବେଲେ ଅଲଗା ଗୁଟେ ଲାଗ୍ସି। ଦେଖବ କିଏ ଗୁଟେ ଥିଲେ ଏନ୍ତା ମଜାକିଆଟା ଗୁଟେ ଜାନିଛ କି। ଆଉ ଇମାନେ ବହୁତ ଦୁହି ଜଣ ସେ ଝିଆରୀ ଆଉ ଇମାନେ କିନି ବହୁତ ମଜା କରସନ୍। ଆଉ ମୁଇଁ ଭିଡିଓ କିଛି ବାଟେ ଆଉ ଦେଇ ନି ପାରିଲିନ, କେହେଲେ କହ ତ ଆମକୁ ପୁରା 9:30 ହେଇଗଲା ଜାନିଛ କେଁ, ବହୁତ ଲେଟ୍ ହେଇଗଲା। ବେଲେ ହେତର ଲାଗି, ଆଉ କେହେଲେ କହ ତ ଆମେ ଟ୍ରେ ଥାଲି ସେଦିନ ଯାଇଥିନୁ ଯେ ନି ଆନି ପାରିଲୁନ। ବେଲେ ହେତର ଲାଗି ସକାଲୁ 7 ବଜେ ଖୁଲିଥିବା ନା ନାଇଁ ବୋଲି ଦୁକାନ କିନି ଆମେ ପୁରା 8:30କେ ଗନୁ ଦୁକାନ କି, ଗଲେ ପଦ୍ମିନୀ କହ ତ ଆନଲେ। ଆରୁ ରେଟ୍ କେତେ ଥିଲା ଜାନିଛ କେଁ? 130 ଟଙ୍କା ଥିଲା ବେଲେ ଥାଲିର। ବେଲେ ମୁଇଁ ପଇସା ପଠେଇଦେଲି, ବେଲେ ତାମାନେ ମୋରଟା ବି ଆନି ପକାଲେ, ନଡ଼ିଆ ନୁଡ଼ି ସବୁ ଜିନିଷ୍ ତ ଆମେ ଘିନିଥିନୁ ନ, ଖାଲି ଟ୍ରେ ଥାଲି ଆନବାର ଥିଲା। ବେଲେ ହେତର ଲାଗି। ଆଉ ଇନା ନା ପୂଜା କରାହଉଛେ, ଇନୁ ଟିକେ ଫୁଲ୍ ଫୁଲା ଚଢା ହଉଛେ। ଆଉ ଉପରେ ଅଛେ କାଣା ମାର ପୁରା ସେଇଟା ସରସ୍ୱତୀ ମାର କେନ ମୂର୍ତ୍ତି ଅଛେ ଉପରେ, ଯେନୁ ହେନୁ ପୂଜା ଚାଲିଛେ, ଯେନ୍ଟା କି କପିରାଇଟ୍ ଦେଇଦେବା ବୋଲିକିନି କାଣା ନୁ ଗୀତ ଗୁତି ବାଜୁଛେ ନା, ବେଲେ ହେତର ଲାଗି ଭଏସ ଓଭର ଦେଇ ଦଉଛେ ଆପଣମାନଙ୍କୁ। ହେବା ବେଲେ କାଣା ନୁ ରିଏଲ ସେ ମ୍ୟୁଜିକ୍ ବୋଲସି ନ କାଣା ନୁ ତାର ଦେମି, ମୁଇଁ ଭୁଲି ଯାଇଛେ। ବେଲେ ହେତର ଲାଗି ଆଉ ଇନୁ ସମସ୍ତଙ୍କର କିନି କାଣା ଟ୍ରେ ଥାଲି ମାନେ ଦିଆ ହଉଛେ ଯେ କିନି ନାଁ ଗାଁ ଲେଖା ହଉଛେ। ଆଉ ତାପରେ ଇଟା ନା ମୋର୍ ଭିଡିଓ ଟିକେ ବନେଇ ଦିଅ ତମେ ତ, ତମରଟା ବନେଇ ଦେଲି ନ। ବେଲେ ଆମେ ବି ଜୁହାର କରି ଯାଉଥିନୁ, ଆଉ ଏଇଟା ଫୁଲ୍ ଫୁଲା ଚଢଉଥିନୁ। ଆଉ ଇନୁ ମତେ ଆଉ ବାବୁ କିନି ହେନ୍ତା ମୁଡ଼ିଆ ନି ମାରେ ଜାନିଛ କେଁ, ପୁରା ଲାଙ୍ଗଛାଡ଼ି କରି ମୁଡ଼ିଆ ମାରସି ଯେ କିନି ବହୁତ ବଢିଆ ଲାଗ୍ସି। ଆଉ ଇନୁ ବି ମାରମି କେଁ ମା ବୋଲୁଥିଲା, ଆଉ ସମସ୍ତେ ଅଛନ୍ ନା, ବେଲେ ଟିକେ ଲାଜେ ହେଇଗଲା, ନାହେଲେ ପୁରା ହେନ୍ତା ଏକା ମୁଡ଼ିଆ ମାରସି। ଆଉ ଏଇଟା ଆମେ ଫୁଲ୍ ଫୁଲା ଚଢେଇ କରି ଉପରକେ ଯିମୁ। ଆଉ କେତେ ଟାଇମ୍ ହେବା, କେନ୍ତା ହେବା ଯେ କିଜାନି, ମୁଇଁ ରନ୍ଧା ବଢା କିଛି ନୁହେଁ କରେ ଆସିଛେ ଜାନିଛ କେଁ। ଆମେ ତ ବାହାରଲୁ ଯେ ତ ପୁରା କେତେ ଲେଟ୍ ହେଇଗଲା ବେଲେ ହେତର ଲାଗି। ଆଉ ଏଇଟା ତାପରେ ଆମେ ଏଇଟା ଉପରକେ ଚଢୁଛୁ ଯେନୁ କି ଆଉ ଇନୁ ନା ପୂଜା ହେସି ଦେଖୁନ୍, ଆଉ ମାର ମୁଖା ନି ଖୁଲି ତାଲି, ଯେନ୍ଟା କି ପେପର ଦେଇକରି ଢପା ନି ହେଇଥିସି କେଁ, ହେନ୍ତା ହେଇଥିଲା ତାଲି। ଆଉ ଆମେ ଆସିଲୁ, ଆମେ ତ ପୁରା ପୂଜା ଆରମ୍ଭ ହେଇଯାଇଥିବା ନ ବୋଲି ଡରି ବି ଯାଇଥିଲୁ। ଦେଖ, ଏଇଟା ମାର ମୁହଁରେ କିନି ସେଇଟା ପେପର ଲଗା ହେଇଛି ତାଲି, ନି ଖୁଲବାର ତାଲି ମୁଖା। ଆଉ ଇନୁ ଆମ ନିନି ଦେଖ କେନ୍ତା ଖାଲି କାନ୍ଦୁଛି ଯେ ନି ଯା ବୋଲୁଥିଲା, ଯେନ୍ଟା କି ଟୁକେଲ ମାନଙ୍କର ପାଖେ ବସବାର ଲାଗି କୁହା ହଉଥିଲା ବେଲେ କିନି ନାଇଁ ବୋଇଲା, ବାବୁ ଗଲା। ଆଉ ଇନୁ ନିନି କି କିନି ସବେ ସତେ ମୁଇଁ ଯେନ୍ କି ଗଲେ ଆମ ନିନି ପୁରା ସବକିର ଖୁସ୍ ହେଇଯାସନ୍ ସମସ୍ତେ, ପୁରା ଯେନ୍ତା କ୍ୟୁଟ୍। ଆଉ ହେତେ ନି କାନ୍ଦେ ନା, ବେଲେ ପଲେଇ ଯାସି। ବେଲେ ସବେ ଏଇଟା ଗୁରୁମା ଧରିଥିଲେ, ଆଉ ତଲେ ବି ଗୁରୁମା ନିକେ ନେଇଥିଲେ ଯେ କିନି, କାରଣ ମୁଇଁ ନେଇଦେବି ନା ଯାଅ ବୋଇଲେ ପୁରା କେତେ ଟାଇମ୍ ରହିଛି। ଆଉ ଏଇଥର ତ ଟୋଟାଲି କାନ୍ଦିନି ବି। ଆଉ କିନି ସତେ ତମେ ମୁଇଁ ଯେନ୍କେ ଗଲେ କିନି ନିନିର ପୁରା କାଣା ନୁ ନିନିକେ ବହୁତ ପୁରା ସେଟା କରସନ୍, ବେଲେ ଗେଲ କରସନ୍ ସମସ୍ତେ, ଏତେ କ୍ୟୁଟ୍ ଅଛେ ନା ମୋର୍ ବେଟି ଏରେ ଭାଇ। ବେଲେ ହେତର ଲାଗି ଏଇଟା ପଦ୍ମିନୀ ଆଉ ଦୁଇ ମା ଝି ଏଇଟା କାଣା କରୁଛନ୍ ଯେ କିଜାନି। ଆଉ ପଦ୍ମିନୀର ଦିହି ବହୁତ ଖରାପ ଅଛେ ଜାନିଛ କେଁ, ଫେର୍ ବି ବେଲେ ଆସିଛନ୍, ଜର୍ ହଉଥିଲା ଜାନିଛ କେଁ। ଆମେ ତ ନି ଯାଉନ ଏଖା ବୋଲୁଥିନୁ, ତାମାନେ ବୋଇଲେ ନାଇଁ, ଫେର୍ କାଣା ଛୁଆମାନଙ୍କର ସରସ୍ୱତୀ ପୂଜା ଅଛି, ଯାଉନ ବୋଲୁଥିନୁ, ଯାଉ ବୋଲୁଥିନୁ ବୋଲେ। ଦେଖୁଛ, ମତେ ବି ମୁଇଁ ଭଏସ ଓଭର ଦଉଛେ ରାତିରେ କିନି ମତେ ପୁରା ଟାୟାର୍ଡ ଲାଗି ଯାଉଛି ଜାନିଛ କେଁ। ବେଲେ ହେତର ଲାଗି ଭିଡିଓ ଟିକେ ଲେଟ୍ ହେଇଯାଉଛି, ଆଉ ସରି ସେଥିର ଲାଗି। କାଇଁ କରବ କୁହ, ମୋର୍ ବି ଦିହି ଟିକେ କିନି ଭଲ୍ ନି ଲାଗ୍ବାର, ମୋର୍ ପୁରା ତଣ୍ଟି ବହୁତ ଜୋରରେ ପୁରା ଚିଉଛି, ପୁରା ଥଣ୍ଡାରେ ସେକଲି ନା। ମତେ ବି ଭଲ୍ ନି ଲାଗୁଥି, ହେଲେ ବି କିନି ଆମେ ଦୁହି ଛୁଆର୍ ଲାଗି ଆସ୍ବାର୍ ଲାଗି ପଡ଼ଲା। ଆଉ ଆମେ ଲାଷ୍ଟରେ ବସିଛୁ ଦିସ୍ବା ବୋଲିକରି। ଆଉ କାଣା, ପୂଜା ଆରମ୍ଭ ହେଲା। ଆଉ ଏଇଟା ପୂଜାର ସାଉଣ୍ଡ ଟିକେ ଆପଣମାନଙ୍କୁ ଶୁଣଉଛି। ଯାର ସରିଲା ଏପଟେ ଯିବା, ଯାର ସରିଲା ଏପଟେ ଯିବା। ଆଉ ମା ମା ସରସ୍ୱତୀର ଆମର ଦର୍ଶନ ସରଲା, ତାପରେ ଆମେ ଗଲୁ ପାଖକେ, ଫୁଲ ଫୁଲା ଚଢେଇ ଦେଲୁ, ପଲେଇ ଆସଲୁ। ଆଉ ଛୁଆମାନଙ୍କର ଖଡ଼ି ଛିଆ ହଉଛେ ନା, ବେଲେ ସମସ୍ତେ ବସିଥିଲେ, ବହୁତ ଲୋକ୍ ଆସିଥିଲେ, ଲାଇନରେ ଥିଲେ ନା, ବେଲେ ହେତର ଲାଗି ନି ଆମେ ଇଟା ପଲେଇ ଆସଲୁ ଛୁଆମାନଙ୍କୁ ପ୍ରସାଦ ଦେବାର୍ ଲାଗି, ଆଉ ବସିକରି ଖ ବୋଲେ। ଆଉ ଦୁଇ ଭାଇ ଭଉଣୀ ଦେଖୁନ୍ କେନ୍ତା ପୁରା କ୍ୟୁଟ୍ ଦିଶୁଛନ୍ ଯେ, ଆଉ କିନି ପୁରା କହନି ନ ଭଲ ଲାଗୁଥିଲା। ମତେ ବହୁତ ଖୁସି ଲାଗଲା ଯେ ନିନି ବୋଲେ ବାବୁର ପାଖେ ନିନି ବସିଛେ ବୋଲେ। କେତେ ଛୋଟଟେ ଥିଲା ଦେଖ, କେଡେ ହେଇଗଲାନ। ଆଉ କିନି ଇଥିର୍ ଭିତରେ ସନ୍ଧ୍ୟା ହେଇଗଲା, ଆଉ ମୁଇଁ ଆସଲି ଆଉ କିନି ଭିଡିଓ କିଛି ବନାବାର ମୋର ଆଉ ଶକ୍ତି ନି ଥେଇନ। ଖରା ଖରାରେ ତ ଆସଲି ତ ଯେନ୍ତା ଲାଗଲା ଯେ କହନି ନ। ଆଉ ଇଟା କେନ୍ତା ଯେ କେତେ ଖରା ବଢିଗଲାନ ଦେଖ ତ, ପୁରା କେତେ ଗରମ ଲାଗୁଛେ ଯେ କହନି ନ। ବେଲେ ହେତର ଲାଗି ଗୋଟେ ରାତିରେ ନା କାଣା ନୁ ମୁଇଁ ସୋୟାବିନ୍ ଭାଜିଥିଲି, ଆଉ ତାପରେ ଇଟା କିନି ଖଟା କରାହେଇଛେ, ଆଉ ଦାଏଲ୍ ଦୁଲି ନି ରାନ୍ଧିନ, ସକାଲର ଦାଏଲ୍ ବି ଟିକେ ଅଛେ ବେଲେ କିନି ନିନି ଆଉ ବାବୁକେ ଗରମ କରି କରି ଖୁଆଇଦେମି। ଆଉ ଭାତ ଗରମଟା କହ ତ, ଦାଏଲ୍ ଟିକେ ଖାଲି ଥଣ୍ଡାଟା। ଆଉ ତାପରେ କିନି ମୁଇଁ ସକାଲୁ ନେଲ୍ ପଲିସ୍ ଲଗେଇ ନି ପାରଲି ଯେ କିନି ସନ୍ଧ୍ୟାରେ ଏଖା ଲଗେଇଦେଲି, ଯେନ୍ଟା କି ଶୁଭଶ୍ରୀ ଆସିଥିଲେ, ଯେନ୍ଟା ମୋର୍ ନନ୍ଦ, ବେଲେ ହେମାନେ ଆସଲେ ବେଲେ କିନି ଲଗେଇଦେଲେ ଯେ କିନି ମୋର୍ ନଖ କେତେ ସୁନ୍ଦର ଦିଶଛି। ଆସଲେ ତାମାନେ ମେଟେଇ ଦେଲେ, ତାପରେ ଲଗେଇଦେଲେ ଯେ ବହୁତ ଖୁସ୍ ଲାଗଲା। ଆଉ ଏଇଟା ମୁଇଁ ଦେଖଉଥିଲି କେନ୍ତା ଭଲ ଲାଗୁଛେ ନା, ଯେନ୍ ଦିନ ନେଲ୍ ପେଣ୍ଟ ଲଗେଇଥିବ ସେଦିନ ବହୁତ ବଢିଆ ଲାଗୁଥିସି, ପୁରା ଭଲ ଲାଗୁଥିସି, ଦେଖ ଦେଖ ଲାଗୁଥିସି ନ। ବେଲେ ହେତର ଲାଗି। ଆଉ ତାପରେ ଇନୁ କିନି ମୁଇଁ ଡ୍ରେସଟେ ପିନ୍ଧିଥିନି, କେଁ ହେଲେ କହ ତ ସ୍କୁଲ ଟିଉସନ୍ ନେଇ ଦେନୁ କି କେନ୍ତା ହେଲା ଯେ ମୋର୍ ମନେ ନି ପଡ଼ବାର୍, ହେତର ଲାଗି ଡ୍ରେସ୍ ଲଗେଇଥିନି କେଁ ସେ ବେଲେ ଲାଗୁଛେ ଯେ ମୁଇଁ ଚେଞ୍ଜ ନୁହେଁ କରିଦେଲି। ଆଉ ଇହାଦେ କିନି ଫେର୍ ମୁହଁ କାନ୍ ଧୋଇ କରି କିନି କାରଣ ଚେଞ୍ଜ କରମି, ଆଉ ତାପରେ ଖାନା ପିନା ଆମେ କରମୁ। ଆଉ ମୁଇଁ ନଖକେ ଦେଖ କେତେ ଥର ଦେଖୁଛେଁ ନ। ଆଉ ଭିଡିଓ ଏତେ ଥିଲା ନ, ଭିଡିଓ ପ୍ଲିଜ୍ ଭଲ ଲାଗଲେ ଲାଇକ୍ ଟେ କରବେ, ସେୟାର କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଇନି ମୁଇଁ ଭିଡିଓ ଇନୁ ଏଣ୍ଡ କରମି ନ, ଭିଡିଓ ଟିକେ ଲେଟ୍ରେ ଯାଉଛେ, ସରସ୍ୱତୀ ପୂଜା ତ ପଲେଇ ଗଲାନ, 2-3 ଦିନ ହେଇଗଲା ନା, ବେଲେ ହେତର ଲାଗି କିନି ଆପଣମାନଙ୍କୁ ସରି। ଆଉ ଭିଡିଓ ଭଲ ଲାଗ୍ସି ବେଲେ କମେଣ୍ଟ ଟେ କରବ, ବହୁତ ବଢିଆ ଲାଗ୍ସି ବୋ ଜାନିଛ କିନି, ବେଲେ ହେତର ଲାଗି। ଆଉ ମୁଇଁ ଭିଡିଓ ଇନୁ ଏଣ୍ଡ କରୁଛେଁ ନ, ଦେଖା ହେମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ। ଆଉ ସମସ୍ତେ ବହୁତ ଭଲସେ।